Hello friends, welcome to Akashdeep Kitchen. ଆଜି ଆପଣମାନଙ୍କୁ ମୁଇଁ ପଶ୍ଚିମ ଓଡ଼ିଶାର ଗୁଟେ ରେସିପି ବତାବାର୍ ଲାଗି ଯାଉଛେଁ, ଯେନ୍ଟା କି ବହୁତ ପସନ୍ଦ କରସନ୍ ପଶ୍ଚିମ ଓଡ଼ିଶାର ଲୋକ୍, ମାଛ ବେସର ରେସିପି। ସେଥି ସାମଗ୍ରୀ ସବୁ ଦରକାର ପଡୁଛେ: ସୋରିଷ, ଜିରା, କଞ୍ଚା ଲଙ୍କା, ଅଦା, ରସୁନି, ଆଉ ଶୁଖା ମାଛ୍, କଡି, ଟମାଟର, ନୁନ୍, ହଲ୍ଦି। ଇଟା ଦେଖ, ଗରମ ପାନି ଟିକେ ମୁଇଁ କରଲି। ଗରମ ପାନିରେ ଯଦି ଶୁଖା ମାଛ୍ ଟିକେ ଟିକେ ଧୁଇଦେମା, ହେଲେ ତାର୍ ସବୁ ମଇଲା ପଲେଇ ଯିସି। ଆଉ ଯଦି ମୁଣ୍ଡରେ ଯଦି ବାଲି ବୁଲା ରହିଯାଇଛେ, ସେ ବାଲି ଗୁରା ଫେର୍ ସବୁ ଅଲଗି ଯିସି। ଏଟା ଗରମ ପାନିରେ ଟିକେ ସଫା କରାହଉଛେ। ସଫା କଲା ପରେ ଥଣ୍ଡା ପାନିରେ ମୁଇଁ ଧୁଇଦେବି ଦୁଇଥର। ଏଟା ଦେଖନ୍ତୁ, ଏଟା ଥଣ୍ଡା ପାନିରେ ତାକେ ସଫା କରାହଉଛେ। ଥଣ୍ଡା ପାନିରେ ସଫା କଲା ପରେ ତାକେ ପାନିରୁ ବାହାର କରିକି ତେଲରେ ଭାଜବାର୍ ଲାଗି ପଡ଼ବା। ଏ ଦେଖନ୍ତୁ, ଥରେ ଧୁଇଲି, ଆଉ ଥରେ ମୁଇଁ ଧୁଇଲି। ଏଟା ଆମେ ତେଲ୍ ଗରମ କରିଛେଁ। ଆଉ ଧୁଆ ହେଇଥିଲା ମାଛ୍‌ଟାକେ ମୁଇଁ ଦେଇଦେଲି। ତାକେ ଲାଲ୍ ହେଇକିରି ଭାଜି ହେବା ଯାଏ ଟିକେ ଭାଜିକେ ଲାଗ୍‌ବା। ଦେଖନ୍ତୁ ଫ୍ରେଣ୍ଡ ମାନେ, ଭାଜି ହେଇଯାଇଛେ। ତାକେ ଏଖେନ୍ ବାହାର କରିଦେମା। ଆଉ ଟିକେ ସେଇ କଢ଼େଇରେ ନ ମୁଇଁ ଆଉ ଟିକେ ତେଲ୍ ଦେଇଦେଲି, ମାଛ୍ ଭଜା ହେଇଥିଲା ଏଥି। ଆଉ ଆମେ ତ କମ୍ ମର୍ଚି ଖାଏସୁଁ, ସେଥିର୍ଲାଗି ବୋଲିକିରି ବେଶୀ ଦେଇନି, ଗୁଟେ ଦିଆ ହେଇଛେ। ଯଦି ଆପଣମାନେ ଯଦି ବେଶୀ ଖାଏସନ୍, ଆଉ ଫେର୍ ଦେଇପାରବେ। ବାଟ୍‌ଲା ବେଲେ ସେନ୍ତାରେ ବି ମୁଇଁ ଟିକେ ଦେଇଥିଲି। ଏଟା ହେଲା ସୁର୍ଷୋ, ଅଦା, ରସୁନ୍ ଆଉ ମର୍ଚି ବାଟା ହେଇଥିଲାଟା, ଆଉ ଜିରା ଟିକେ ଦିଆ ହେଇଥିଲା, ହଲ୍ଦି, ଆଉ କିଛି ଦିଆ ହେଇନି। ଏଟା ଟିକେ ଜଷ୍ଟ ଭାଜି ହେଇଗଲା ପରେ ଆମେ ଟମାଟର ଦେମା। ବେଶୀ ଭାଜି ହେଇଗଲେ ପିତା ଲାଗ୍‌ବା, ତାର୍ ସେଣ୍ଟ ଫେର୍ ଭଲ୍ ଆସେନି। ଏଟା ଦେଖୁନ୍, ଟିକେ ଭାଜି ହେଇଗଲା, ତାର୍‌ପରେ ମୁଇଁ ଟମାଟର ଦେଇଦେଲି। ଆଡ଼େ ନୁନ୍ ଦେଲି। ନୁନ୍ ଦେଲେ ଟମାଟରଟା ସିଝବାର୍ ଲାଗି ସୁବିଧା ହେବା। ଟମାଟର ଟିକେ ସିଝି ଆସ୍‌ଲାନ, ଆଉ ଟିକେ ଜଷ୍ଟ ପୁରା ମେଲ୍ଟ ହେଇଗଲା ପରେ ଆମେ କଡି ଟିକେ ଦେଇଲାବା ସେଥି। ଏଟା ଦେଖୁନ୍, କଡି ମୁଇଁ ମିଶାଲି, ଯେନ୍ଟା କି ବାଉଁଶରେ ତିଆରି ହେଇଛେ, ବାଉଁଶ ଗଜାରୁ। କଡି ଦେଲେ ତାର୍ ବାସ୍ନାଟା ଫେର୍ ଅଲଗା ଆଏସି ଆଉ ତାର୍ ଟେଷ୍ଟ ବି ଟିକେ ଭଲ୍ ଆଏସି। ଏଟା ମୁଇଁ ମିଟ୍ ମସଲା ଟିକେ ପକେଇଦେଲି ସେଣ୍ଟ ଲାଗି। ନି ଦେଲେ ବି ଭଲ୍ ଲାଗ୍‌ସି, କିନ୍ତୁ ମୁଇଁ ଟିକେ ପକେଇଦେଲି, ତାର୍ କଲର୍ ଆସ୍‌ବା ଆଉ ଭଲ୍ ଲାଗ୍‌ବା ବୋଲିକିରି। ତାକେ ଢାଙ୍କିକି ଟିକେ ରଖ୍‌ଲି। ଏଟା ହେଲା ଦେଖ, ଭାଜି ହେଇଗଲା ମସଲାଟା। ଭାଜି ହେଇଗଲା ପରେ ମୁଇଁ ପାଣି ଟିକେ ଦେଇଦେଲି। ପାଣି ମତେ ଟିକେ କମ୍ ଲାଗଲା, ଫୁଟିଗଲା ପରେ ଆଉ କମ୍ ହେଇଯିବା, ସେଥିର୍ଲାଗି ମତେ ଆଉ ଟିକେ ପାଣି ମିଶାବାର୍ ଲାଗି ପଡ଼ବା। ଦେଖୁନ୍ ତ, ଆଉ ଟିକେ ମୁଇଁ ପାଣି ଦେଇଦେଲି, ଆଉ ତାକେ ଫୁଟବାର୍ ଲାଗି 3-4 ମିନିଟ୍ ଛାଡ଼ିଦେଲି। ଯେତେବେଲେ ଫୁଟିଗଲା, ଆମେ ଶୁଖା ମାଛ୍ ଯେନ୍ ଭାଜା ହେଇଥିଲାଟା, ଦେଖୁନ୍, ଏଟା ଶୁଖା ମାଛ୍‌ଟା ଯେ ଭାଜା ହେଇଥିଲାଟା ଦିଆହେଲା। ତାପରେ 2-3 ମିନିଟ୍ ଫୁଟିଗଲା ପରେ ତାକେ ଓହ୍ଲେଇ ଦେମା। ରେଡି ହେଇଗଲା ଆମର୍ ମାଛ ବେସର କଡି। ଆଉ ଫ୍ରେଣ୍ଡମାନେ, ଯଦି ଭଲ୍ ଲାଗଲା ମୋର୍ ଭିଡିଓଟା, ମତେ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ। ଆଉ ଭୁଲ୍ ଥିଲେ ଫିର୍ ମତେ କମେଣ୍ଟ କରବେ। Thank you, bye.